ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ଏଟା ମୁଇଁ ଟିକେ ଆଜି ବାହାରିଛେଁ, ଆମର୍ ଜୁନାଗଡ଼ ଭତ୍ରାଜୋର୍ ନେ ଆମର୍ କଣ୍ଟେଣ୍ଟ କ୍ରିଏଟର୍ର ମିଟଅପ୍ ଗୁଟେ ଅଛେ 2025। ଏଟା ଆମେ ଯାଉଛୁଁ ଟିକେ। ମୁଇଁ ଘରୁ ଆମର୍ ଫ୍ୟାମିଲି, ଫ୍ୟାମିଲି ବୋଇଲେ ଆମର୍ ବୁଢ଼ୀ, ଆମର୍ ପୁତୁରା ଗୁଟେ, ତିନି ଲୋକ୍ ମିଶିକରି ଯାଉଛୁଁ। ବହୁତ ଏକ୍ସାଇଟେଡ୍ ଅଛେଁ ଭାଇ, ବଢ଼ିଆ ଲାଗ୍ବା, ଯାଉଛେଁ ତ। ଏଟା ଆମେ ଚାଲ୍ଲି ଜୁନାଗଡ଼ ରାସ୍ତା, ଏଟା ଜୁନାଗଡ଼ ଲାଇନ୍ରେ ଆମେ ରୋଡ଼୍ରେ ଏଟା ଯାଉଛୁଁ। ଆମେ ଯାଉଛୁଁ, ଯିମା ଆଗ୍କେ। ଆଗ୍କେ ଗଲା ପରେ ଆମେ ଟିକେ ଥେବମା। ଏଟା ଯେନ୍ ଦୁଇ ଜଣଙ୍କର କଲ୍ ଆଇଲା, ତାଙ୍କର ଦୁଇ ଜଣ କଲ୍ ଆଇଲା, ଟିକେ ଏଟା ରହିଲୁ। ଆମର୍ ଏଟା ଶଗଡ଼ା ବ୍ରିଜ୍ ପାଖରେ ଥେବିଛୁଁ ଏଟା। ଦେଖୁନ୍, ଏଟା ଶଗଡ଼ା ବ୍ରିଜ୍ର ଦୃଶ୍ୟ ଆପଣମାନକେ ମୁଇଁ ଦେଖଉଛେଁ। ସେ ଦୁଇ ଜଣ ଫୋନ୍ରେ କଥା ହଉଛନ୍, ମୋର୍ ବୁଢ଼ୀ, ଆମର୍ ପୁତୁରା, ମୁଇଁ। ତାପରେ ଏଟା ଦେଖୁନ୍, ଆମର୍ ଶଗଡ଼ା ବ୍ରିଜ୍ର ଦୃଶ୍ୟ। ତାପରେ ସେଆଡ଼େ ଅଛେ ଦେଖୁନ୍, ସେଟା ଆମର୍ ଯେନ୍ ଟ୍ରେନ୍ ଲାଇନ୍ ଯେନ୍ ଯାଇଛେ, ସେଟା ହାଲକା ହାଲକା ଦିଶୁଥିବ, ଦେଖିପାରୁଥିବେ। ତାପରେ ଆମେ ବାହାରି ପଡ଼ମା ଭାଇ ଫେର୍ ଜୁନାଗଡ଼ ରାସ୍ତା। ଏଟା ଦେଖୁନ୍, ଫେର୍ ଆମେ ବାହାରି ପଡ଼ଲୁ, ଏଟା ସିଧା ଜୁନାଗଡ଼ ରାସ୍ତା ଧରଲୁ, ଏଟା ଚାଲଲୁ ଭାଇ। ସିଧା ଆମେ ଏଟା ପଲେଇ ଆଇଲୁ, ଆମର ଯେନ୍ ଆମର ମାତା ମନ୍ଦିର୍ ବାଟେ ପଡ଼୍ସି। ମାତା ମନ୍ଦିର୍ ଏଟା ଆମେ ଟିକେ ଦର୍ଶନ କରିଦେଲୁ, ଜୁହାର ଜୁହାର ହେଇଦେଲୁ, ଭେଟ୍ ଘାଟ୍ ହେଇଦେଲୁ। ଏଟା ମାତା ମନ୍ଦିର୍ର ଭିଜୁଆଲ୍ ମୁଇଁ ଦେଖଉଛେଁ। ତାପରେ ଆମେ ଇନେ ବାହାରି ପଡ଼ମା ସିଧା ଭତ୍ରାଜୋର୍କେ, ସିଧା ଭତ୍ରାଜୋର୍ ପହଞ୍ଚିଯିମା। ଭତ୍ରାଜୋର୍କେ ଯେନ୍ତା ଭାଇ ଖେଟୁ ଖେଟୁ ଦେଖିଦେଲି ଇ ଦୃଶ୍ୟଟା। ଏଇଟା ଦେଖନ୍, ଏନ୍ତା ଏନ୍ତା କ୍ରେଜ୍ ନେ, କ୍ଲାଉଡ୍ ନେ, ସବୁ ତ ଟିପ୍ ଟପ୍ ନେ ଚାଲିଛେ। ଦେଖଲାକେ ମୋର୍ ଦିଲ୍ ଖୁସ୍ ହେଲା ଭାଇ, ଦିଲ୍ ଗାର୍ଡେନ୍ ଗାର୍ଡେନ୍ ହେଲା, ମଜା ଲାଗିଗଲା। ତାପରେ ଦେଖିଲି, ଚାଲ ମୁଇଁ ଭିତରକେ ଏଣ୍ଟ୍ରି କରସି ବୋଇଲେ, ଏଇଟା ଆମର୍ ସିମରନ୍ ଦିଦି, ଯେନ୍ଟା ଆମର୍ ସେ ଜୁନାଗଡ଼ ନାଟ୍ରେ ସେମାନେ ଆକ୍ଟ କରସନ୍। ଆଉ ଗୋଟେ ସେ ଆମର୍ ଭାଇ ଗୋଟେ, ତାଙ୍କର୍ ନାଁଟା ମୁଇଁ କନଫର୍ମ ନାଇଁ ଜାନେ, ବାକି ସେମାନେ ବଢ଼ିଆ ଆକ୍ଟ କରସନ୍। ତାଙ୍କର୍ ଟିକେ ଏଇଟା ସୁଟ୍ କଲି, ଟିକେ ଭିଜୁଆଲ୍ଟା, ତାଙ୍କର୍ ଭିଡ଼ିଓଟା ସୁଟ୍ କଲି। ବଢ଼ିଆ ଆକ୍ଟ କଲେ, ବଢ଼ିଆ ଆକ୍ଟିଂ କଲେ, ବଢ଼ିଆ ସେମାନେ ଦମଦାର। ସେମାନେ ଦୁଇ ପଦ୍ ବି କାଣା କହିଲେ ସମସ୍ତଙ୍କ ଲାଗି। ତାପରେ ଦେଖନ୍, ମୁଇଁ ଏଇଟା ବହୁତ ମଜା ଏନ୍ଜୟ କରୁଛେଁ। ଦେଖନ୍, ଆମର୍ ବହୁତ ବହୁତ ସଂଖ୍ୟାରେ ଆମର ଆଇସିଥିଲେ ସବୁ କ୍ରିଏଟର୍ ଭାଇମାନେ, ସମସ୍ତେ ଆଇଥିଲେ, ୟୁଟ୍ୟୁବର୍, ଇନଷ୍ଟାଗ୍ରାମ୍, ଫେସବୁକ୍, ସମସ୍ତେ ଆଇଥିଲେ। ବଢ଼ିଆ ଏନ୍ଜୟ କଲି ଭାଇ, ମସ୍ତ ଏନ୍ଜୟ, ବଢ଼ିଆ ଲାଗଲା, ଦିଲ୍ ଖୁସ୍ ଲାଗିଗଲା। ଏତ୍କି କ୍ରାଉଡ୍କେ ଦେଖିକରି ମଜା ଲାଗିଗଲା ଭାଇ, ଦିଲ୍ ଖୁସି ହେଇଗଲା ଭାଇ। ତାପରେ ଆମର ସର୍ବେ ଦାଦା ଆଇସିଥିଲେ। ସର୍ବେ ଦାଦା ତାଙ୍କର ଦୁଇ ପଦ୍ କହେଲେ, ଭାଷଣ ଯେନ୍ଟା ଦୁଇ ପଦ୍ ଦେଲେ, ବଢ଼ିଆ ଆମକେ ଶିକ୍ଷଣୀୟ ବଢ଼ିଆ ଦେଲେ। ତାପରେ ତାଙ୍କର୍ନୁ ଆମେ କହିଲୁ ଯେ ଦାଦା, ଟିକେ କିଛିଟା ଗାନା ଗୁଟେ ଆମକେ ଶୁନାହନ୍ ବୋଇଲୁ, ହେଟା ବି ଆମେ ଶୁନଲୁ, ଦାଦା ଆମକେ ଶୁନାଲେ ଦୁଇ ପଦ୍। ଆଜି ସରିଗଲା ରେ ସୁନା ନାକିର ଲୁକୁଲୁକାନିକେ, ମୋର୍ ସୁନା ନାକିର ହସା ବକଲାକେ। ଆଜି ଗଲା ରେ ବରନ ମାଲା, କପାଲେ ସିନ୍ଦୁର। ଯେନ୍ ଗାଇଲେ ଗାନାଟେ ବଢ଼ିଆ ଲାଗଲା। ତାପରେ ଆମେ କଳାହାଣ୍ଡି କଟବା ଭାଇ ଦେଖିପାରୁଥିବେ ଆପଣମାନେ, ସେ ବି ଆସିଥିଲେ। ଆଉ ବହୁତ ବହୁତ ଚନ୍ଦନ ଦା, ଚନ୍ଦନ ଭାଇ ଆମର ଯେନ୍ ଧର୍ମଗଡ଼ର, ସେ ଭାଇ ବି ଆସିଥିଲେ। ତାପରେ ଏଇଟା ଆମର ସେ କଳାହାଣ୍ଡି ରାଇଡର, ସେ ଦୁଇଟା କପଲ୍, ସେମାନେ ବି ଆସିଥିଲେ। ବଢ଼ିଆ ସମସ୍ତେ ଦୁଇ ଦୁଇ ପଦ୍ କହିଲେ, ବଢ଼ିଆ ସମସ୍ତେ ସପୋର୍ଟ କଲେ ସମସ୍ତକେ। ବଢ଼ିଆ ଲାଗଲା, ଦିଲ୍ ଖୁସ୍ ଲାଗଲା, ବହୁତ ଏନ୍ଜୟ କଲୁ ଭାଇ, ବଢ଼ିଆ ଦିଲ୍ ଖୁସ୍। ଦେଖନ୍ କେନ୍ତା ନାଚି ନୁଚା କରି ବହୁତ ଏନ୍ଜୟ କଲୁ ଭାଇ, ମଜା ଲାଗଲା, ଦିଲ୍ ଖୁସ୍ ଲାଗିଗଲା, ବହୁତ ବଢ଼ିଆ। ଆମର ଦାଦା ଯେନ୍ ଗୀତ୍ ଗାଇଛନ୍, ଆମର ଘୁମରା ଧରି ଆମେ ବରାତି, କୁମାର ଦ୍ରୋଣ ଦାଦା ବଢ଼ିଆ ଗୀତ୍ ଗାଇଛନ୍। ତାଙ୍କର୍ ଗୀତ୍ ନେ ବହୁତ ବଢ଼ିଆ ଏନ୍ଜୟ କଲୁ, ନାଚ୍ଲୁ, ବହୁତ ବଢ଼ିଆ ଲାଗଲା। ତାପରେ ମୁଇଁ ଟିକେ ଭତ୍ରାଜୋରା ଟିକେ ବୁଲି ବୁଲା ଆଇଲି ଭାଇ। ଟିକେ ଖରାପ୍ ଲାଗଲା ଯେ ମତେ ଟିକେ ଭାଇ ଲାଇନ୍ରେ ଲାଗିଥିଲି ଖାନା ଖାଇବାର୍ ଲାଗି। ବାକି ବୋଇଲେ ଯେ ତମର୍ ତ I card ନାଇଁ ନା, ନାଇଁ ଖାଇପାର ତମେ ଭାଇ ବୋଇଲେ। ହଉ ଠିକ୍ ଅଛେ ଭାଇ, ମୁଇଁ ତ ସୌରଭ ଭାଇକେ ମେସେଜ୍ ମାଧ୍ୟମରେ ଜଣେଇଥିଲି, ମତେ କିଛି ନାଇଁ କହି ଚାନ୍ଦା ଫାନ୍ଦା କରିଛେ ବୋଲିକିରି। ତାପରେ ଭାଇ ମୁଇଁ ଇଟା ଭତ୍ରାଜୋନେ ଟିକେ ଡଙ୍ଗା ବସବାର୍ ଲାଗି ଟିକେଟ୍ କାଟଲି, ଟିକେଟ୍ ତ ନାଇଁ ମିଲି ପାରଲା ଭାଇ। ତାପରେ ଆମେ ଇଟା ଆମର୍ କାଉନସିଲର୍ ଦାଦା, ଯେ କି ସେ ବି ଏନ୍କେ ଯାଇଥିଲେ, ଭେଟଲି, ତାଙ୍କେ ଟିକେ ହାଏ କରିଦେଲେ, ଭେଟଲି ଭାଇ। ତାପରେ ସିଧା ଘରକେ ବାହାରିଲୁ ଭାଇ। ଇଟା ମନ୍ ଲାଗି ବୁଢ଼ୀ ମାନେ ବିରିୟାନୀ ନେଇଥିଲେ, ଖାଇଦେଲି, ପଲେଇଲି।